ନମସ୍କାର ଦର୍ଶକ ବନ୍ଧୁ, ଆଉର୍ ଆମେ ଆଜି ଆମର୍ ଗାଁ, ତାମାନେ ସିଙ୍ଗାରୀ ପଞ୍ଚାୟତର ଗୁଟେ ବଜାର, ଆଜି ଗୁରୁବାର ଦିନ, ଆଉର୍ ଆଜି ଆମର୍ ଟୁନୁ ଭାଇ ବଜାର ଆସିଥିଲେ, ଆଉ ଆମେ ଚାହିଁଲେ ଗୁଟେ ବନ୍ଧର ପାନ୍ ଗାଧଉଛୁଁ, ତାମାନେ ଅଧା କିଲୋମିଟର, 1 କିଲୋମିଟର ହିସାବରେ, ନାଇଁ ବର୍ତ୍ତମାନ ଗାଧଉଛୁଁ ବି। ଗାଧଉଛୁଁ ବି। ଆରୁ ଯେତେ ଦିନ ଥିବା ଗାଧଉଥିମୁ। ଗାଧଉଥିମୁ। ଆର୍ ସେଥିଲାଗି ଆମର୍ ଦର୍ଶକ ଭାଇ ବହେନ ମାନଙ୍କୁ ମୁଇଁ ଅନୁରୋଧ କରି କହୁଛେଁ, ଇଟା ଆମେ ଅଗଷ୍ଟ 10ରୁ ବାହାରିମୁ। ଆଉରୁ କେନ୍ ଗାଁ ପ୍ରୋଗ୍ରାମ ଅଛେ ଯେ କହେମୁ, ଆର୍ ନୂଆଖାଇରୁ ବି କଣ୍ଟିନ୍ୟୁ ଆମର୍ ପ୍ରୋଗ୍ରାମ ଚାଲବା, ଆପଣମାନଙ୍କୁ ଡେଲି ଅପଡେଟ୍ ଦେମୁ। ଆର୍ ମୁଇଁ ନୂଆ ଗୀତଟେ ଗାଉଛେଁ, ଆଉର୍ ସେ ଗୀତରେ ଭାଇ ଟୁନୁ ଭାଇ ଟିକେ ବଜାବେ। ଟୁନୁ ଭାଇ। ହଁ। ଟିକେ ଆମର୍ ସବସ୍କ୍ରାଇବର ଭାଇ ମାନଙ୍କୁ ଟିକେ ଶୁନାମା। ସିଓର ଆଜ୍ଞା। ଆରେ ସେ ଉପର ବାଲା କରେ ଲୀଳା ଖେଳା। ଛାଡ଼, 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 ଛାଡ଼। ସେ ଉପର ବାଲା କରେ ଲୀଳା ଖେଳା। ସଖା। ମଜା ଲଗେଇ ମଜା ଦେଖୁଛେ ରେ, ସେ ତ ସବୁ ଦେଖୁଛେ। ହଉଛୁ କରେ ବୁଆ। ବାବୁ। ସେ ଉପର ବାଲା କରେ ଲୀଳା ଖେଳା। ସେ ଉପର ବାଲା କରେ ଲୀଳା ଖେଳା। ସଖା, ମଜା ଲଗେଇ ମଜା ଦେଖୁଛେ, ସେ ତ ଯାହା କରୁଛେ। ମଜା ଲଗେଇ ମଜା ମାରୁଛେ। ମଜା ଲଗେଇ ମଜା ଦେଖୁଛେ ରେ, ସେ ତ ସବୁ ଦେଖୁଛେ। ସଖା ହୋ, ଇ ଯୌବନ ଗୁଟେ କେତେ ଦିନ ହୋ ସଖା? କେତେ ଦିନ ରେ ବା? ଆରେ ଧନ ଯୌବନ ନୁହେଁ ଚିରଦିନ। ଆଚ୍ଛା, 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 ଆଚ୍ଛା। ବୟସ ଆସିଛେ। ହଁ ବିଲା। ଭବ ସଂସାର ଏସ୍ କର। ହଁ। ଭଲ କରି ଖାଅ ପିଅ ବାହାର। ବାହାର। ତ ସେନେ କାଣା ହେଇଛେ ଗୀତ? କାଣା ହେଇଛେ ବାବୁରେ? ଆରେ ଯୁବା ଯୌବନ 2.5 ଦିନ ଡାକେ। ଯୁବା ଯୌବନ 2.5 ଦିନ ଗା, 2 ଦିନ ଖେଲ ଘର ରେ ମନ, 2 ଦିନ ଖେଲ ଘର। ଆଚ୍ଛା ରେ। ଯୁବା ଯୌବନ 2.5 ଦିନ ଗା, 2 ଦିନ ଖେଲ ଘର ରେ ମନ, 2 ଦିନ ଖେଲ ଘର। ଦି ଛୁଆ ପିଲା କେ ନୁହେଁ କାହାର, ସବେ କରିଦେବେ ପର ରେ ଭାଇ, ସବେ କରିଦେବେ ପର। ଛାଡ଼, ଛାଡ଼। ଦି ଛୁଆ ପିଲା କେ ନୁହେଁ କାହାର, ସବେ କରିଦେବେ ପର ରେ ଭାଇ, ସବେ କରିଦେବେ ପର। ଆସି ହଉ ଏକା ଯିବୁ ହୋଇ ଏକା, ଆସି ଅଛୁ ଏକା ଯିବୁ ହୋଇ ଏକା। ସଖା, ଆଇଛୁ ଏକଲା ରେ ପିଲାର ଯିମା ବି ଏକଲା ରେ ବାବୁ। ବିହି କପାଲେ ଲେଖି ଦେଇଛେ ରେ, ସେ ତ ଯାହା ଦେଖୁଛେ। ରେ, ଯାହା ଲେଖୁଛୁ, ଯାହା ଦେଖୁଛୁ, ଯାହା କରୁଛୁ ଲେଖା ହେଇଛେ। ହେଇଛେ। ଯାହା କରୁଛୁ ଲେଖା ହେଇଛେ ରେ, ସେ ତ ସବୁ ଦେଖୁଛେ। ଏନ୍ତା ଗୁଟେ ଗୁଟେ ନୂଆ ନୂଆ ଗୀତ୍ ମାନେ ଆପଣମାନେ ଦେଖବେ ଆଜ୍ଞା। ଆଉର୍ ଜୁନା ଗୀତ୍, ନୂଆ ଗୀତ୍ ମିଶେଇକିରି ଆପଣମାନଙ୍କୁ ଆମେ ଲୋକଲୋଚନକେ ଆନବାର୍ ଲାଗି ପ୍ରୟାସ କରିଛୁଁ। ଆର୍ ଆପଣମାନେ କହୁଥିଲେ ଯେ ଟୁନୁ ଢୁଲିଆ ଫେର୍ ରହେବେ କି ନି ବୋଲୁଥିଲେ, ଆପଣମାନେ ମତେ ଫୋନ୍ କରିକି ବି ଜଣେଇଛନ୍। ମୁଇଁ ଯେତେ ଦିନ ଥିମି ମୋର୍ ଆଜ୍ଞା ଥିବେ। ଆଉର୍ ଆପଣମାନଙ୍କର ପ୍ୟାର୍, ଭଲ ପାଇବାର୍, ଇ ସ୍ନେହ ମମତା ଟିକେ ଦେଇଥିବେ। ଆଉର୍ ଗୁଟେ ନୂଆ ଗୀତ ବି ଶୁନାମି, ଆର୍ ସେ ଭାଇ ବଜାବେ। ବାସ୍। ତେ ଯେ ବେଶୀ ଶୁନେଇ ଦେଲେ ତ ସଖା ନି ହୁଏ କାଏଁ ଯେ? କମ୍ କମ୍ ଟିକେ ଝଲକ ଝଲକ ଦମା। ମୁଇଁ ତ ଭକତର ସଖା, ମୁଇଁ ଗିରି ଟେକା, ମୁଇଁ ବୁନ୍ଧିଶାଳାରେ ଜନମ। କିଏ ରେ ମୋର୍ ଦାମୁରି? ଏ ପିଲା। ମୁଇଁ ତ ଭକତର ସଖା, ମୁଇଁ ଗିରି ଟେକା, ମୁଇଁ ବୁନ୍ଧିଶାଳାରେ ଜନମ। ଜନମ କରିନ ଭାଗିନୀ ପୁଣ। ଜନମ କରିନ ଭାଗିନୀ ପୁଣ। ସଖା, ମୋର୍ ମା ତ ମତେ ଜନମ କରିଦେଲା ରେ ପିଲା। ହଁ ପିଲା। ମାତା ବନ୍ଧିରେ ରହିଲା ଜାନୁ। ମୁଇଁ ତ ଭକତ ସଖା, ମୁଇଁ ଗିରି ଟେକା, ମୁଇଁ ବୁନ୍ଧିଶାଳାରେ ଜନମ। ଆରେ ଭାଦ୍ରବ ମାସ ଯେ ଅଷ୍ଟମୀ ତିଥି, ମଘା ନାମେ ନକ୍ଷତ୍ର ଗୋଟି ଗୋ, ମଘା ନାମେ ନକ୍ଷତ୍ର ଗୋଟି। ଗୁରୁବାର ଦିନେ ହେଇଲି ମୁଁ ଜନମ। ଗୁରୁବାର ଦିନ ମୁଁ ହେଇଲି ଜନମ। ସଖା। ହଁ ବିଲା। ମାତା ଦେବକୀ କଲେ ଜନମ। ଆରେ ଛେଇଯା ଭରକ ଭରକ। ମୁଇଁ ତ ଭକତ ସଖା, ମୁଇଁ ଗିରି ଟେକା, ମୁଇଁ ବନ୍ଦିଶାଳାରେ ଜନମ। ଏନ୍ତା ନୂଆ ନୂଆ ଗୀତ ମାନେ ଆପଣମାନେ ଦେଖବାକେ ପାଇବେ। ଆଉର୍ ନୂଆ ଜୁନା ମିଶେଇକରି ଦେମୁ ଆଜ୍ଞା। ଆର୍ ଆପଣମାନେ ଆମର୍ ଚ୍ୟାନେଲ୍କେ ବି ସବସ୍କ୍ରାଇବ୍ କରବେ, ଶେଷଦେବ କୃଷ୍ଣ ଅଫିସିଆଲ୍କେ। ଆର୍ କେନ୍ ଗାଁ ଯାଉଛୁ, କାଣା ଯାଉଛୁ, ଆମେ ଅପଡେଟ୍ ମାନେ ବି ଦେମୁ। ଆପଣମାନେ ଖୁସିରେ ରହୁନ୍। ନମସ୍କାର।